ଗୁଡ୍ ଇଭିନିଂ, ଜୟ ଜଗନ୍ନାଥ। ମୁଇଁ ଅନିତା, ମୋର ଓମ୍‌ଶିସ୍ କୁକିଂ ବ୍ଲଗିଂ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ ଆଉ ସମସ୍ତେ ଭଲ୍ ବି ଥାଉନ୍। ଆମେ ବି ଭଲେ ଅଛୁଁ। ଆଉ ମୋର୍ ଯେନ୍ ନୂଆ ନୂଆ ସବସ୍କ୍ରାଇବର ମାନେ ଯୁଡ଼ି ହେଇଛନ୍, ସେମାନକେ ବହୁତ ବହୁତ ସ୍ୱାଗତ। ଆଉ ସବୁ ୟୁଟ୍ୟୁବର୍ସ ଫ୍ରେଣ୍ଡସ୍ ମାନଙ୍କୁ ବି ମୋର୍ ବହୁତ ବହୁତ ସ୍ୱାଗତ। ତ ଆଜି ହେଇଗଲାନ କାଁ ବାର? ବୁଧବାର। ଥଣ୍ଡା କେତେଟେ ବଢ଼ି ଯାଇଛେ ନାଇଁ? ଆପଣମାନଙ୍କର ଆଡ଼େ ବି ବଢ଼ିଥିବା। ଥଣ୍ଡା ତ ସବୁଆଡ଼େ ବଢ଼ି ଯାଇଛେ। ଆଉ ଗଲା ରାତି ବି ତ ବହୁତ ଥଣ୍ଡା ଲାଗଲା। ଆଉ ହେନ୍ତେ ତ 3, 4, 5 ଦିନ ହେଇଗଲାନ, ବହୁତଟେ ଥଣ୍ଡା ବଢ଼ି ଯାଇଛେ। କିନ୍ତୁ ଗଲା ରାତି ବେଶୀ ଥଣ୍ଡା ଲାଗଲା ଲେଖେନ୍ ଲାଗଲା। ତ ହେନ୍ତା ଚାଲିଛେ ଥଣ୍ଡାଥି। ଆଉ ଆଜି ଫେର୍ ମା ବାପା ଆସୁଛନ୍। ଆଉ ତ ବାପାଙ୍କର ଟିକେ ଦେହ ଖରାପ ତ, ବୋଇଲେ ମେଡିକାଲରେ ଦେଖାବାର୍ ଲାଗି ବୋଲିକିରି ଏଟା କାଲି ଯିମୁ, କାଲି ଯିମୁ ହେଇ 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 ଏଟା ଆଜି ଆସୁଛନ୍। ଆଉ ଚିନୁ ଯାଇଛନ୍ ନେଇ ଘରକେ, ନିହା ଆସନ୍। ତ ଆସୁ ଆସୁ ଯେନ୍ତା ହେଲେ ଅନ୍ଧାର ହେଇଯିବା। ତ ହେନ୍ତି 5ଟା 10 ହେଇଗଲାନ, ନୁହେଁ ବାହାରୁନ୍ ଘରୁ। ତ ଆସୁ ଆସୁ ଲେଟ୍ ହେବା। ତ ଯଦି ହେବା ବେଲେ ଆଇଲା ବେଳକେ ମୁଇଁ ଟିକେ ଦେଖେଇଦେମି। ଆଉ ଆଜି କିନି ମୁଇଁ ଗୁଟେ ବଢ଼ିଆ ଜିନିଷଟେ ସେୟାର କରମି ସେଟା। ଆଉ ଯେନ୍ଟା କି ଆମର୍ ଇ କଲୋନୀ ଥି 8-10ଟା ଛୁଆ ଆଉ ପିକନିକ୍ କରିଥିଲେ। ପିକନିକ୍ ବୋଇଲେ ଜଙ୍ଗଲକେ ନାଇଁ ଯାଇ, ଆମର୍ ଇ ପାଖେ ପ୍ରିନ୍ସ ବୋଲି ଗୁଟେ ବାବୁଟେ ଅଛି, ଆମର୍ ବାବୁର ସାଙ୍ଗ, ତାଙ୍କର୍ ଘରେ କରିଥିଲେ। ଘରେ ବୋଇଲେ ତାଙ୍କର୍ ବାହାରେ କରିଥିଲେ, ଦୁଆରେ, ଆଉ ଛାତ ଉପରେ ନେଇକିରି ଖାଇଥିଲେ। ସେ ଜିନିଷ ମାନେ କିନି ଇ ଲୋକର୍ ବି ଛୋଟ୍ ବେଳେ ସେ ଜିନିଷ ମାନେ ହେଇଛି। ଛୋଟ୍ ଟାଇମ୍‌ରେ ଆମେ ବି ସେନ୍ତା ଭୋଜି କରୁଥିଲୁ, ଆଉ ସମସ୍ତେ ବି କରିଥିବେ ସେନ୍ତା। ଯେନ୍ଟା କି ସେ ଜିନିଷ ଦେଖଲା ବେଳକେ ଇ ଲୋକଟା ଟିକେ ମନେ ପଡ଼ିଗଲା ସେତେବେଳେ, ଆଉ ସେତେବେଳେ ସାଙ୍ଗସାଥିକେ ବି ମନେ ପଡ଼ିଗଲା। ଯେନ୍ଟା କି ଆମେ ବି ହେନ୍ତା ଛୋଟ୍ ବେଳେ କରୁଥିଲୁ, ଆଉ ସେ ଜିନିଷ ମାନେ ମତେ ମନେ ପକେଇକିରି କିନି ଆଜି ଟିକେ ସେ ସାଙ୍ଗମାନକେ ବି ମନେ ପଡ଼ିଗଲା। ତ ହେନ୍ତା ତ ଗୁଟେ ଗୁଟେ ଟାଇମ୍ ଥିସି ସମସ୍ତଙ୍କର୍, ଆଉ ସେ ଟାଇମ୍‌ଟା ଆଉ ନାଇଁ ଆସେ। ଆଉ ତ ଆଜି ମୁଇଁ ସେ ଜିନିଷଟା ସେୟାର କରମି ବୋଲଛେଁ। ଆଉ ଛୁଆମାନେ କେନ୍ତା ଭୋଜି କରୁଥିଲେ, ଭୋଜି ବୋଇଲେ ସେମାନେ ହେଲ୍ପ କରିଥିଲେ ଦୁଇ ଜଣ ଆମର୍ ପାଖରୁ, ପାଖରଟା ମାନେ ସବୁ। ଆଉ ମୁଇଁ ବି ଯାଇଥିଲି ଯେ ଘରେ ଫେର୍ କାମ୍ ଥିଲା ବୋଲିକିରି ପଳେଇ ଆଇଲି। ଘରେ ମୁଇଁ ରନ୍ଧା ରୁନ୍ଧି ନାଇଁ ଷ୍ଟାର୍ଟ କରିଥାଇନ ହେତେବେଳକେ। ତ ଗଲି ଟିକେ ଆଉ ସେନ ବସ୍ନୁ ଟିକେ, ଆଉ କାଣା କାଣା କରି କୁରା ଲାଗମୁ କାଏଁ ବଏଲାକେ ଛୁଆମାନେ ବୋଇଲେ ନାଇଁ, ଆମେ ନିଜେ ନିଜେ କରମୁ। ଆଉ ସବୁଦିନ ତ ତମେମାନେ ମା ମାନେ କରୁଛ ଯେ ଆମେ ଖାଉଛୁ, ଆଉ ଆଜି ଆମେ ନିଜେ କଲେ ସିନେ ଆମକୁ ସେଟା ଭଲ୍ ଲାଗ୍ବା ବଏଲେ। ଆଉ ସେମାନେ ତାକର୍ ତାକର୍ କରିଛନ୍, ଆଉ ପ୍ରିନ୍ସର ମା ଟିକେ ଟିକେ ହେଲ୍ପ କରିଛନ୍, ହେତି କରି କୁରା ଲାଗିଛନ୍। ହେନ୍ତା ବଏଲେ ବେଲେ ମୁଇଁ ପଳେଇ ଆଇଲି, ଆଉ ଘରେ କାମ୍ ଥିଲା ବେଲେ ଆଉ ମୁଇଁ ପଛେ ଆଉ ଯାଇ ନାଇଁ ପାରଲି। ତ ସେ ଜିନିଷଟା ଦେଖୁନ୍ ଆଉ ଏନ୍ଜୟ କରୁନ୍, ଭଲ୍ ଲାଗଲେ ଲାଇକ୍ କରୁନ୍, କେନ୍ତା ଲାଗଲା ଯେ ସେଟା କମେଣ୍ଟରେ ବି ଜଣଉନ୍, ଆଉ ସମସ୍ତଙ୍କର୍ ସାଙ୍ଗେ ସେୟାର ବି କରୁନ୍। ତ ଚାଲୁନ୍ ସିନେ ପିକନିକ୍ ଆଡ଼େ ଦେଖମା ଟିକେ। ଏଟା ଦେଖୁନ୍, ଭାତ ଫୁଟୁଛେ, ତାପରେ ଭାତ ହେଇଗଲେ ଟମାଟୋ ଖଟା ଆଉ ଚିକେନ୍ ବସା ହେବା। ତାପରେ ଏଟା ଦେଖୁନ୍, ଭାତ ସଲାକେ ଚିକେନ୍ କଷା ହଉଛେ, ଚିକେନ୍ ଲାଗି ମସଲା କଷା ହଉଛେ। ଆଉ ଏନ୍ତେ କି ଛୁଆମାନଙ୍କର ଭୋଜି ଚାଲିଛେ, ତ ଦେଖୁନ୍, ଏନ୍ଜୟ କରୁନ୍। ତ ଏଟା ଦେଖୁନ୍, ଛୁଆମାନେ ହାଏ ବି କରିଦଉଛନ୍। ତ ଏଇଟା ଦେଖୁନ୍, ଚିକେନ୍ କଷା କେନ୍ତା ରେଡ଼ି ହେଇଗଲା ଯେ, ଆଉ ବଢ଼ିଆ ହେଇଛି। ଛୁଆମାନଙ୍କର ଭୁଜି ଯେନ୍ତା ହେଇଛି, ବହୁତ ବଢ଼ିଆ ହେଇଛି ବି। ତ ଏଇଟା ଦେଖୁନ୍, ଖଟା, ଟମାଟୋ ଖଟା। ଖୁସି ଲାଗଲା ଇ ଟାଇମ୍ଟା ଦେଖିକିରି କିନି। ଏଇଟା ପାମ୍ପଡ଼ ଛଣା ହେଇଛି, ଆଉ ଏଇଟା ଭାତ ରେଡ଼ି। ଆଉ ଇ ଟାଇମ୍ଟା ଦେଖିକିରି କିନି ଇ ଲୋକର୍ ଛୋଟ୍ ବେଳର୍ କଥା ମନେ ପଡୁଥିଲା। ଇ ଲୋକର୍ ବି ଇ ଟାଇମ୍ରେ କିନି କେନ୍ତା କାଣା ମଜା ମଜଲିସ୍ କରାହେଇଥିଲା, ସବୁ ମନେ ପଡ଼ିଯାଉଥିଲା। ତ ହେନ୍ତା ଗୁଟେ ଗୁଟେ ଟାଇମ୍ ଥିସି। ଆଉ ଯେନ୍ ଟାଇମ୍ କି ଏଛୁନି ଖୁଜଲେ ବି ନାଇଁ ମିଲେ। ଆଉ ଏମାନକେ ଦେଖିଲେ କି ସେ କଥା ମାନେ ବହୁତ ମନେ ପଡୁଥିଲା, ସାଙ୍ଗସାଥି କି ବି ବହୁତ ମନେ ପଡୁଛେ। ଆଉ ତ ଏନ୍ତା ତ ଚାଲିଛେ ଦୁନିଆ। ଆଉ ଦେଖୁନ୍, ଏଇଟା ଖାଇ ବସିଛନ୍ ଛୁଆମାନେ। ଆଉ ଇନ ଆମର୍ ପଡ଼ିଶା ନ ଦୁଇ ଜଣ ଅଛନ୍, ଆଉ ସେ ମାନେ ଦୁଇ ଜଣ ବହୁତ ହେଲ୍ପ କଲେ ଛୁଆମାନଙ୍କର ସାଙ୍ଗେ। ଏଟା ଦେଖୁନ୍, ଖାଇସାରିଲା ପରେ ତାପରେ ସେଲଫି ନେଇଛନ୍ ଛୁଆମାନେ। ତ ଛୋଟ୍ ଛୋଟ୍ ଛୁଆମାନେ ଯାହା ଫଟୋ ନେଇଛନ୍, ସେ ଟାଇମ୍ରେ କିଏ ଅଛି କିଏ ନାଇଁ, ତ ଏନ୍ତା। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଭଲ୍ ଲାଗଲେ ଲାଇକ୍ ଟେ କରବେ।